କି? ଆଜ୍ ମୁଇଁ କ୍ୟୁଟ୍ କ୍ୟୁଟ୍ ଭଗବାନ ମାନକର୍ ନ୍ୟୁଜ୍ ବାଇଟ୍ସ ନେଲି। ହ୍ୟାଲୋ ଭିଉଅର୍ସ, ନମସ୍କାର, ମୁଇଁ ବର୍ଷା। ଆଜ୍ ଆମେ ବାହାରି ଯାଇଛୁଁ ସୁଟ୍ ଲାଗି। ମୋର୍ କିସ୍ମତ ଖରାପ ହେ କି ଦିମାଗ ଜାନିନି ମୁଇଁ, ସବୁ ଥର ଲେଖେ ଇ ଥର ବି ଆଇଡି କାର୍ଡ ଭୁଲି କରି ଅଧା ରାସ୍ତାରୁ ରିଟର୍ନ ଘର ଗଲି। ଆଉ ଦେଖ, ଏନ୍ତା ଏନ୍ତା ଜିନିଷ୍ ଏତେ ଥଣ୍ଡାରେ ବି ପାର କରିକିନା ସୁଟ୍ ଲାଗି ଯିବାର ପଡ୍ସି। ହେନକେ ପହଞ୍ଚିକିନା ରାହା ଯାତ୍ରା ତି କଂସ ଦରବାର ଦେଖବାର୍ କେ ମିଲଲା। ଇ ଲଜିକ୍ ବୁଝବାର୍ ଲାଗି ଆପଣ ମାନକେ ଫୁଲ୍ ଭିଡିଓ ଦେଖବାର୍ କେ ପଡବା। ଫୁଲ୍ ଭିଡିଓ ଲାଗି କମେଣ୍ଟ କର। ତାରପରେ ଆମେ କଂସ ମହାରାଜର, ତାଙ୍କର ଦୁହି ସେନାପତିଙ୍କର ବାଇଟ୍ସ ନେଲୁ। ତାରପରେ ମୁଇଁ କ୍ୟୁଟ୍ କ୍ୟୁଟ୍ କଳାକାର ମାନକେ ଏକ୍ସପ୍ଲେନ୍ କରୁଛେ କାଣା କହେବାର ଅଛେ, ବଟ୍ ଇମାନେ ଅଲରେଡି ବହୁତ ଟ୍ୟାଲେଣ୍ଟେଡ୍ ଥିଲେ। ଦେନ୍ ଆମେ ଗୁଟେ ଗୁଟେ କରି ସମସ୍ତଙ୍କର ବାଇଟ୍ସ ନେଲୁ, ଆଉ ଇମାନକୁ ମୁଇଁ 3 ମିନିଟ୍ର ବାଇଟ୍ସ ମାଙ୍ଗଲି, ଆଉ ଇଏ ଲିଟରାଲି ଅଧା ଘଣ୍ଟା ଲଗେଇଦେଲେ, ବଟ୍ it was better. ଆଉ ମୁଇଁ ଯେତେବେଲେ ଆପଣମାନକୁ ଭେଟସି ନା, ଆପଣମାନେ ଯେତେବେଲେ କହେସନ୍ କି ମୁଇଁ ଆପଣକେ ଚିହ୍ନିଛେଁ, ଆପଣ ବହୁତ ଭଲ୍ ପରଫର୍ମ କରସନ୍, ଆମେ ଆପଣଙ୍କୁ ଟିଭିରେ ଦେଖସୁଁ, ଏତ୍କି ବଢ଼ିଆ ଫିଲ୍ ହେସି, ମୁଇଁ ଏକ୍ସପ୍ଲେନ୍ ବି କରି ନି ପାରେ। ସୁଟ୍ ସରଲା ପରେ ଚ୍ୟାନେଲର ମଙ୍ଗଳସୂତ୍ର ହେଇଟାଇ କରି ଆମେ କିଛି ଖାଇବାର ଲାଗି ଆସଲୁ। ଆଉ ଆମର କ୍ୟାମେରାମ୍ୟାନକେ ଦେଖ, ଇନ ତାପନେ ବି ଭ୍ଲଗ୍ ସୁଟ୍ କରୁଛନ୍। ଆଜି ଆମେ ବି ଆସୁଛୁ, ରାତି ରାତି ସୁଟିଂ କରୁଛୁ ଆଉ ଘରକେ ଯାଇକରି ଗାଲ ବି ଖାଉଛୁ। ଆପଣ ଲାଇକ୍ ଗୁଟେ ବି ନି କରବାର, ଭଲସେ ଲାଇକ୍ କମେଣ୍ଟ କରବେ, ଆମର ଗାର୍ଡ ଚ୍ୟାନେଲ ନିକେ ଯାଇକରି ବି ଦେଖବେ, ସବୁ ଭିଡିଓ ଦେଖବେ ଆଉ ସବୁ ଭିଡିଓ ରେସ୍ପନ୍ସ କରବେ, ଯେମିତି ଆମକେ ବି ଖୁସି ଲାଗବା। ଗାଲ ଖାଇଲେ ବି ଟିକେ ଖୁସି ଖୁସି ଘରକେ ଯାଇକରି ଶୋଇବୁ, ହେଲା। ଭାଇ, ଗଜବ କଥାଟେ କହିଦେଇଛନ୍, ହେଲା। ଆଜିର ଲାଗି ଏତ୍କି ହିଁ, ପାର୍ଟ 2 ବହୁତ ଜଲ୍ଦି ଆସବା।